ଲଖପତି ଦିଦି ହେବାର୍ ସରଳ ଉପାୟ ଆସିଯାଇଛେ। ଆପଣଙ୍କର ଯଦି ଇଚ୍ଛା ଶକ୍ତି ଅଛି, ଆପଣ ଯଦି SHG ନେ ଅଛନ୍, ଲକ୍ଷ ଲକ୍ଷ ଟଙ୍କା ରୋଜଗାର କରବାର୍ ଲାଗି ଚାହୁଁଛନ୍, ଆପଣ ପୁରା ବ୍ୟାକୁଳ ହେଇଯାଉଛନ୍ ଯେ କିଛି ରୋଜଗାର କରବି, ଆଗକେ ବଢ଼ବି, ସେଥିର୍ ଲାଗି ସରକାର ନୂଆ ଯୋଜନାମାନ ଆନିଛନ୍। ସବୁ ବ୍ୟାଙ୍କ ନେ ଉପଲବ୍ଧ, ସ୍ୱୟଂ ସିଦ୍ଧା। ସେ ସ୍ୱୟଂ ସିଦ୍ଧା ବା ଅଲଗା ଅଲଗା ବ୍ୟାଙ୍କ ନେ ଅଲଗା ଅଲଗା ନାମକରଣ ହେଇଛେ। ସେ ସ୍ୱୟଂ ସିଦ୍ଧା ବିଷୟ ନେ ଆମେ କଥା ଲାଗ୍ମା। ସେଟା କାଏଁ କାଏଁ ଡକୁମେଣ୍ଟ ଦେଇ ଲାଗ୍ସି, କେନ୍ତା ସରଳ ହେଲା ଆମର୍ ଲଖପତି ଦିଦି ହେବାର୍ ଲାଗି। ପ୍ରଥମ କରି ଦେଖୁଛନ୍ ହେଲେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କରିଦଉନ୍, ଅଲ୍ ନୋଟିଫିକେସନ୍ ଦବଉନ୍, ଏନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇପାରବେ। ଆସନ୍ ତାହେଲେ ଜାନ୍ମା। ଆପଣମାନେ ତ ବିଭିନ୍ନ ପ୍ରକାର ଲୋନ୍ ଆନୁଛନ୍, VRF ଆନୁଛନ୍, CIF ଆନୁଛନ୍, ୱାସ୍ ଲୋନ୍ ଆନୁଛନ୍, ବ୍ୟାଙ୍କ ନୁ ଲୋନ୍ ଆନୁଛନ୍, ବାକି 10 ଜଣଙ୍କର ମତାମତ ନେଇକିରି ଲୋନ୍ ଆନୁଛନ୍, ଯେନ୍ଟା କି ଆପଣ ଯେତ୍କି ନେବାର୍ ଲାଗି ଚାହୁଁଥିବେ ସେତ୍କି ନେଇ ନାଇଁ ପାରବାର୍, କିମ୍ବା କିଛି ବିଜନେସଟେ କରବାର୍ ଲାଗି 10 ଜଣଙ୍କର ମତ ନେଇକେ ଲାଗୁଛେ। ଏଇଟା କିନ୍ତୁ ଇଣ୍ଡିଭିଜୁଆଲ ଲୋନ୍ ଆଏ, ସବୁ ବ୍ୟାଙ୍କ ଲାଗି ଇ ସୁବିଧା ଆସିଛେ। ସେଥିର୍ଲାଗି କାଣା କାଣା ଡକୁମେଣ୍ଟ ଦେଇକେ ଲାଗ୍ବା, କେନ୍ତେ କିରି ସେ ଡକୁମେଣ୍ଟ ବାହାର କରବେ, ସବୁ କିଛି ଇ ଭିଡ଼ିଓ ନେ ଜାନି ପାରବେ। ଆସନ୍, ଭିଡ଼ିଓ ଶେଷ ତକର୍ ଦେଖୁନ୍। ଇଟା ସମ୍ପୂର୍ଣ୍ଣ ରୂପେ ଇଣ୍ଡିଭିଜୁଆଲ ଲୋନ୍ ଆଏ। ଆପଣମାନେ ସେଥିର୍ଲାଗି ବ୍ୟାଙ୍କ ମିତ୍ର ଦିଦିକେ କିମ୍ବା SHG ର ଯିଏ କର୍ମକର୍ତ୍ତା ଅଛନ୍ ନିକଟସ୍ଥ, ସେଥି ପଚରେଇ ପାରବେ କିମ୍ବା ବ୍ୟାଙ୍କକେ ଯାଇକିରି ପଚରେଇ ପାରବେ ଯେ ସେଥିର୍ଲାଗି କାଣା କାଣା ଡକୁମେଣ୍ଟ ଲାଗ୍ସି। ସେଟା ଆପଣମାନେ ଆଜ୍ ଯାହା ବି ଅଛେ, ଭିଡ଼ିଓ ଶେଷ ତକର୍ ଦେଖୁନ୍, ଜାନବେ। ସେଥିର୍ଲାଗି ଡକୁମେଣ୍ଟ ଲାଗ୍ସି, ଫାର୍ଷ୍ଟ ତ ରେଜୁଲେସନ୍ କପିଟି ଲାଗ୍ବା। ଯେହେତୁ ଏଟା SHG ମା ମାନକର୍ ଲାଗି ସୁବିଧା ଆସିଛେ, ରେଜୁଲେସନ୍ କପି ଲାଗ୍ବା। ଦ୍ୱିତୀୟତଃ ପାସବୁକ୍‌ର ଜେରକ୍ସ। ଇଣ୍ଡିଭିଜୁଆଲ ଲୋନ୍ ଆଏ ସମ୍ପୂର୍ଣ୍ଣ ରୂପେ। ଫାର୍ଷ୍ଟ ତ ଆମକେ, ଆପଣମାନକେ ଲକ୍ଷେ ଟଙ୍କା ଦେବେ, ସେକେଣ୍ଡ ତ 10 ଲକ୍ଷ ପର୍ଯ୍ୟନ୍ତ ଇ ଲୋନ୍‌ଟା ଦେବେ 10% ଇଣ୍ଟରେଷ୍ଟ ନେ। ଦ୍ୱିତୀୟତଃ ପାନ୍ କାର୍ଡ଼ ଲାଗ୍ବା, ତାରପରେ ଆଧାର, ଉଦ୍ୟୋଗ ଲାଗ୍ବା। କେନ୍ କେନ୍ ଜାଗା ନେ ଇନକମ୍ ସାର୍ଟିଫିକେଟ୍ ବି ଦେଉଛନ୍, ଇନକମ୍ ସାର୍ଟିଫିକେଟ୍ କେନ୍ କେନ୍ ଜାଗା ନେ ନାଇଁ ବି ଦେବାର୍। ତାରପରେ କେନ୍ତେ ରେଜୁଲେସନ୍ ଲେଖ୍ବେ, ଆସନ୍ ତାହେଲେ ଜାନ୍ମା। ଆପଣମାନେ ରେଜୁଲେସନ୍ ଲେଖ୍ବାର୍ ଲାଗି ହେଲେ ଫାର୍ଷ୍ଟ ତ ଆପଣଙ୍କର ଯେନ୍ ବିଜନେସ୍ ଲାଗି ଲୋନ୍‌ଟା ଆନବେ, ସେ ବିଜନେସ୍ ଲାଗି ସ୍ପଷ୍ଟ ଭାବେ ଲେଖିକେ ଲାଗ୍ବା। ଆଉ ତାରପରେ ଆପଣଙ୍କର ଫର୍ମେସନ୍ ଡେଟ୍ ବା ଯେନ୍ ଦିନ ଆପଣଙ୍କର SHG start ହେଇଛେ, ସେ କେତେ ବରଷ ହେଲାନ SHG ନେ ଅଛନ୍, କେତେ ଥର ନେଇକିରି ବିଜନେସ୍ କରିକିରି ଆପଣମାନେ କେତେ ଥର ଲୋନ୍ ପରିଶୋଧ କରି ସାରଲନ, ସବୁ କିଛି ଇଥି ଡିଟେଲ୍ସ ଲେଖିକେ ଲାଗ୍ବା। ତାରପରେ ଆପଣମାନେ ଆଧାର ଉଦ୍ୟୋଗ ଗୁଟେ ବାହାର କରବେ। ଯିଏ ଜାନିଛନ୍ ତ ନିଜର୍ ମୋବାଇଲ୍ ମାନକେ ବି ବାହାର କରିପାରବେ, ନହେଲେ ମୋ ସେବା କେନ୍ଦ୍ର କିମ୍ବା ଜନସେବା କେନ୍ଦ୍ରନେ ଯାଇକିରି ଆଧାର ଉଦ୍ୟୋଗ ରେଜିଷ୍ଟ୍ରେସନ କରିପାରବେ। ସେଥି ଲୋକସ୍‌ର ମେମ୍ବର ID ଆଉ SHG ID ସବୁ ଦେଇ ଲାଗ୍ବା। ସେଟା ଆପଣଙ୍କ ସ୍ଥାନୀୟ CRPCM ମାନଙ୍କଠୁ ପାଇପାରବେ ସେ ଲୋକସ୍ IDଟା। ସେଟା ଦେଲା ପରେ ଆପଣଙ୍କର ଗୁଟେ ଯେନ୍ ବ୍ୟବସାୟ କରୁଛନ୍, ସେ ବ୍ୟବସାୟ ବି ସେଥି ଦେଇ ଲାଗ୍ବା ଡିଟେଲ୍ସ। ତାରପରେ ଆଧାର ଉଦ୍ୟମ ରେଜିଷ୍ଟ୍ରେସନ ହେଇଯିବା। ଇନକମ୍ ସାର୍ଟିଫିକେଟ୍ ଅଛେ ହେଲେ ତ ଭଲ୍ କଥା, ନିହେଲେ ବି ଚଲବା। ତାରପରେ ଆପଣମାନେ ଆପଣଙ୍କର ନିକଟସ୍ଥ OLM office ନେ ଦେବେ, BPM ବା BDOଙ୍କ ଦ୍ୱାରା ସେଟା ଭେରିଫାଏ କରିକିରି ଏପ୍ରୁଭ୍ କରବେ। ଏପ୍ରୁଭ୍ କରି ସାରଲା ପରେ ବ୍ୟାଙ୍କକେ ପଠେଇ ଦିଆହେବା। ବ୍ୟାଙ୍କ ବାଲେ ସବୁ ସେଟା ଆପଣଙ୍କର ସିଭିଲ୍ ଠିକ୍ ଠାକ୍ ଅଛେ କି ନି, କେନ୍ କେନ୍ଠୁ ଲୋନ୍ ନେଇଛନ୍, ଡିଫଲ୍ଟର ହେଇଛନ୍ କି, ସବୁ କିଛି ଚେକ୍ କରବେ। ତାରପରେ ଆପଣ ନିୟମିତ ଅଛନ୍ କି ନି ବ୍ୟାଙ୍କ ନେ, ଠିକ୍ ଠାକ୍ ଟଙ୍କା ନେଇକିରି ପରିଶୋଧ କରୁଛନ୍ କି ନି, ନିୟମିତ ଜମା କରୁଛନ୍ କି ନି, ଆପଣ ଭଲ୍ କଷ୍ଟମର ଆନ୍ କି ନି ବ୍ୟାଙ୍କର, ସେଟା ଭଲ୍ ଭାବେ ବ୍ୟାଙ୍କ ବାଲେ ଦେଖିବେ। ଆଉ ଆପଣକେ ଯେନ୍ ବ୍ୟବସାୟ କରୁଛନ୍ ସେଟା ବି ଭେରିଫାଏ କରବେ। ତାରପରେ ଲକ୍ଷ ଟଙ୍କା ଦେବେ। ପରେ ପରେ ଆପଣକେ ସେଟା 10 ଲକ୍ଷ ପର୍ଯ୍ୟନ୍ତ ଦେବେ ସେ ଲୋନ୍‌ଟା, ଯେନ୍ଟା କି ଆପଣମାନେ ନେଇକିରି ସୁରୁଖୁରୁରେ ନିଜର ବିଜନେସଟା ଆଗକେ ବଢ଼େଇ ପାରବେ, ରୋଜଗାର କରିପାରବେ। ରୋଜଗାର କରିକିରି ଧୀରେ ଧୀରେ ସେଟା ପରିଶୋଧ କରବେ ଆଉ ଲକ୍ଷ ଲକ୍ଷ ଟଙ୍କା ରୋଜଗାର କରବେ ଆଉ ଲକ୍ଷପତି ହେଇପାରବେ। ଏଇଟା ସବୁ ବ୍ୟାଙ୍କ ନେ ସୁବିଧା ଅଛି। ଆପଣମାନେ ଯଦି ଆପଣଙ୍କର ଇଚ୍ଛା ଶକ୍ତି ଅଛି, ଆପଣ ଜଣେ ଉଦ୍ୟୋଗୀ ବୋଲି ଆପଣମାନେ ଜାଣିପାରୁଛନ୍, ନିଜର ପୁରା ଉତ୍କଣ୍ଠା ହେଇଯାଉଛନ୍ ଯେ ମୁଇଁ ଯେନ୍ତା ହେଲେ ପଇସା ରୋଜଗାର କରମି, ନିଜର ଗୁଡ଼େ ନିଜେ ଠିଆ ହେବି ବୋଲି ଭାବୁଛନ୍, ଏଇଟା ସୁବର୍ଣ୍ଣ ସୁଯୋଗ ଆସିଛି। ନିକଟସ୍ଥ ବ୍ୟାଙ୍କ ମିତ୍ର କିମ୍ବା ବ୍ୟାଙ୍କ ମ୍ୟାନେଜର କିମ୍ବା ଆପଣଙ୍କର ଯିଏ ଅଛନ୍ ଏସଏଚଜିର କର୍ମକର୍ତ୍ତା, ଇଏ ସିଆରପି କିମ୍ବା ଏମବିକେ, ସମସ୍ତଙ୍କୁ ପଚରେଇକିରି ଆପଣମାନେ ଇ ସୁବିଧା ଲାଭ ଉଠେଇ ପାରବେ ବୋଲିକି ମୁଇଁ ଭାବୁଛେଁ। ଇଟା ହେଲା ଆଜିର୍ ଭିଡ଼ିଓ। ଆପଣମାନକେ ଇନଫରମେସନ୍, ଭଲ୍ ଇନଫରମେସନ୍ ଦେଲି, ସେ ଇନଫରମେସନ୍ ଆପଣମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ହେଲେ ଲାଇକ୍ଟେ କରବେ, ସାଙ୍ଗସାଥିମାନକେ ସେୟାର କରବେ, ଯେନ୍ଟା କି ସେମାନେ ବି ଏଥିର୍ ଲାଗି ଉପକୃତ ହେଇପାରବେ। ଆଉ ତାରପରେ ସବସ୍କ୍ରାଇବ୍ କରବେ, ଅଲ୍ ନୋଟିଫିକେସନ୍କେ ଦବେଇ ଦେଇଥିବେ, ଏନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବେ। Thank you for watching. ରହିଲି, ନମସ୍କାର। ଆଉ ଗୋଟିଏ ଭିଡ଼ିଓନେ ଫେର୍ ଦେଖା ହେମା। ରହିଲି।